ଗାମା ଜାନିଛୁ? କାଣା? ମାନ୍ଦଲ ସ୍ୱର ପଦେ ଗାମା। ହଁ। ବାବୁରେ। ଲୁଙ୍ଗାଧର, ଆରେ ନାମ ମୋର, ମୁଇଁ ଭକ୍ତ ହିତେ ଅବତାର। ଆରେ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ଆରେ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ଏ ପିଲା ବଇଲେ ଯା ମର୍ତ୍ତ୍ୟଲୋକ। ଆରେ ଲୁଙ୍ଗାଧର, ଆଜ୍ଞା ନାମ ମୋର, ମୁଇଁ ତ ଭକ୍ତ ହିତେ ଅବତାର। ବାବୁରେ, ଏ ଲୁଙ୍ଗାଧର। ଏ ନାମ ମୋର, ମୁଇଁ ଭକ୍ତ ହିତେ ଅବତାର। ଏ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ଏ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ଏ ପିଲୋ, ଏ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ଏ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ନାରାୟଣ କାଁ ବଇଲେ? ବଇଲେ ଯା ମର୍ତ୍ତ୍ୟଲୋକ। ଏ ଲୁଙ୍ଗାଧର, ଏ ନାମ ମୋର, ଏ ମୁଇଁ ଭକ୍ତ ହିତେ ଅବତାର। ବାବୁରେ, କାଁ ହେଲା ଯେ ମୁଇଁ ଭକ୍ତ ହିତେ ଅବତାର? କାଏଁ? ଆରେ ଦିନେ କାଣା ହେଇଥିଲା ଜାନିଛୁ? କାଣା ହେଇଥିଲା? ମା ମାନେ ଗୋ, ଦିନେ କଂସ ମହାରାଜା ଅନ୍ୟାୟ କରି ବସଲା। ଯେତେବେଳେ କଂସ ମହାରାଜା ଅନ୍ୟାୟ କରି ବସଲେ, ଦେବଗଣ ମାନେ ଯାଇକିରି ବିଷ୍ଣୁଙ୍କୁ ଗୁହାରି କରିଥିଲେ। କାଁ ବୋଲିଥିଲେ? ହେ ଭଗବାନ, ଆଜି କଂସ ମହାରାଜା ଅନ୍ୟାୟ କରି ବସଲେନ, ତମେ ଦିନେ ରକ୍ଷା କର। ଦିନେ ମୁଇଁ ଦେବଗଣ ମାନଙ୍କର କଥା ମାନିକିରି କାଁ କରିଥିଲି? ବାବୁରେ, ଆରେ ଦିନେ ମଧୁପୁରକେ ଗଲି, ଏ ସ୍ୱପ୍ନ ଦେବକୀଙ୍କୁ କହିଲି ଗୋ, ଏ ଗର୍ଭସ୍ଥ ଦିଅ ବଇନି। ସଖା ହୋ, ଦିନେ ମୁଇଁ ମଧୁପୁରକେ ଗଲି, ଆର୍ ମୋର୍ ମା ଦେବକୀକେ କହିଥିନି, ଏ ମା, ମତେ ତୋର୍ ଗର୍ଭରେ ଜାଗା ଟିକେ ଦେ, ମତେ ତୋର୍ ଗର୍ଭରେ ଜାଗା ଟିକେ ଦେ। ଓ ସଖା। ଆଜ୍ଞା। ମୁଇଁ ତୁମର ମା କେ? ଏ ଭାଇ, ଅଭିନୟ କରି ଆଇଛୁ, ହଇ ଦିଅ। ଏ ମା, ମତେ ତୋର୍ ଗର୍ଭରେ ଜାଗା ଟିକେ ଦେ। ମୋର୍ ଦେବକୀ ମା ବଏଲେ ଗୋ ମା, ବିଲକୁଲ ନି ବଏଲେ। ଆରେ ତୁମେ ତ ଏଡ଼େ ବଡ଼ ଗୋଟେ ଜଗତ କର୍ତ୍ତା, ମୋର୍ ଗର୍ଭରେ କେନ୍ତା କରି ରହେବ? ଏ ମୋ ମା ତ ବଏଲେ ମୋ ଛୋଟ ଗର୍ଭରେ। ଏ ମୋ ମା ତ ବଏଲେ ମୋ ଛୋଟ ଗର୍ଭରେ। ଏଡ଼େ ମୋର ଗୋଟେ ଛୋଟ ଗର୍ଭରେ ତୁମେ କେନ୍ତା କରି ରହେବ ବଏଲେ? ଏ କେମନ୍ତେ ରହିବ ଏ ନିରାକାର? ଏ ରଙ୍ଗାଧର, ଏ ନାମ ମନ, ମୁଇଁ ଭକ୍ତ ହିତେ ଅବତାର। ଯେତେବେଲେ ତୁମେ କେନ୍ତା କରି ରହବ ବଏଲେ, ମୋର୍ ମାକେ ମୁଇଁ ଫେର୍ ଅର୍ଦଲି କଲି, ଏ ମା, ମତେ ତୋର୍ ଗର୍ଭରେ ଜାଗା ଦେ। ଇଟା ଦେବକୀ ମାକେ କହିଲି ଗୋ ମା ମାନେ, ଯେ ଦେବକୀ ମା ମତେ ବିଲକୁଲ ନି ଗର୍ଭ ରଖବା। ମୁଇଁ ଗର୍ଭ ରଖି ନାଇଁ ପାରେ, ତମେ ପଲୋ। ଏ ମା, ଯଦି ତୋର୍ ଗର୍ଭରେ ମତେ ଜାଗା ନାଇଁ ଦେବୁ, ଇ ପୃଥିବୀ ପ୍ରଳୟ ହେଇଯିବା, ତୁଇ ମତେ ରକ୍ଷା କର। ମୋର୍ ମା ଦେବକୀକେ କହେଲି, କାଁ ବଏଲି? କାଁ ବଏଲ? ମୋର୍ ମା ହେତକର୍ ହଁ ବଏଲେ। ଆରେ ମୁଇଁ ଜାଗା ଦେମି ସତ୍। ହେଲେ କେନ୍ତା କରି ରହେବ? କେନ୍ତା କରି? ମୋର୍ ମାକେ କହିଥିଲି, ଆଗୋ ଫୁଲ ପରି ଉଶ୍ୱାସେ ଥିବି। ଏତେ ଗର୍ଭରେ କଷ୍ଟ ନ ଦେବି ଗୋ। ହେ ଜନ୍ମି ଦୁଷ୍ଟ କଂସ ନାଶିବି। ଜାନିସ୍ ରେ ବାବୁ, ଯେତେବେଲେ ଦେବକୀଙ୍କର ଗର୍ଭରେ ଶ୍ରୀକୃଷ୍ଣ ଜନ୍ମ ହେବେ, ଆରେ ଜନ୍ମି ଦୁଷ୍ଟ କଂସ ନାଶିବି। ଗୀତକେ ଟିକେ ବୁଝ ରେ ବୁଆ। ସେଥିଲାଗି ମା ମାନେ, ଦେବକୀଙ୍କ ଗର୍ଭରେ ଶ୍ରୀକୃଷ୍ଣ ଜାତ, କଂସକୁ ମାରିଲେ ଯଶୋଦାର ସୁତ। ଏଇ ଗୀତକେ କିଏ ଲେଖିଛେ? ଏ କରିଛେ ମାନସ କର୍ମି ବନି ନାଶ। ଏ କରିଛେ ମାନସ କର୍ମି ବନି ନାଶ। ଏଇ ଗୀତକେ କିଏ ଲେଖିଛେ ଜାଣିଛୁ? ଇ ଲେଖା ଭାଗରଥିର ଗୋ। ଏ ରଙ୍ଗାଧର ନାମ ମୋର, ମୁଇଁ ଭକ୍ତ ହିତ ଅବତାର। ବାବୁରେ, ଅଧା ଆଜ୍ଞା ମାନେ କାଁ ବୋଲୁଛନ୍? ଅଧା ଆଜ୍ଞା ମାନେ ସମ୍ବଲପୁରୀ ଗା, ଅଧା ଆଜ୍ଞା ମାନେ ତୁଇ ଜାନା ଜାଣିଛୁ କର। ଯାହା ଜାଣିଥିମା ଏହି ମଞ୍ଚରେ ଆମେ ମନୋରଞ୍ଜନ କରି କରି ଭବ ସଂସାର ତରି। ବାବୁରେ, ସେଥିଲାଗି ଆରେ ବୋଲେ ନାଗ, ବୋଲେ ନାଗପାଲ ଜୀବନ ଛାଡ଼ିଲେ, ଆରେ ପିଣ୍ଡ ହେବ ନରଖାର। ଆଗୋ ମା 32 ପାଖୁଡ଼ା ଦିଶେ ଯୁଡ଼ା ଯୁଡ଼ା, ଖମ୍ବଟେ ନିରାକାର। ଏ ଭାଇ ଛୋଟୁ, ଆରେ ଖମ୍ବଟେ ନିରାକାର। ବାଃ, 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 ଯାହା ଜାନମି ବୁଆ, ଯାହା ଜାନମି ବୁଆ। ହଁ, ହେଲା ବୁଆ, ହଁ, ହଁ, ହେଲା। ବାବୁରେ, ଏ ମୋର ନାମ ମୋହନ, ମୋର ନାମ ମୋହନ। ଆଜ୍ଞା, ଚାରି ଯୁଗେ ଚାରି ଅବତାର ହେଇଛେ ଜନମ। ଆରେ ବୋଲେ ନାଗପାଲ ଜୀବନ ଛାଡ଼ିଲେ। ବୋଲେ ନାଗପାଲ ଜୀବନ ଛାଡ଼ିଲେ, ଏ ପିଣ୍ଡ ହେବ ନରଖାର। ଏ 32 ପାଖୁଡ଼ା ଦିଶେ ଯୁଡ଼ା ଯୁଡ଼ା, ଖମ୍ବଟେ ନିରାକାର। ବାବୁରେ, ଆରେ ଖମ୍ବଟେ ନିରାକାର। ମୋର୍ ବ୍ରାହ୍ମଣୀରେ ମୋର୍ ଦଦା ଆଇଛେ, ମୋର୍ ବ୍ରାହ୍ମଣୀରେ ମୋର୍ ଦଦା ଆଇଛେ। ମୋର୍ ବ୍ରାହ୍ମଣୀ ଦଦା କାଁ ବୋଲୁଛେ? ଏ ତୋର ନାମ ମୋହନ, ତୋର ନାମ ମୋହନ। ଏ ଚାରି ଯୁଗେ ଚାରି ଅବତାର ହେଇଛେ ଜନମ। ଏ ଚାରି ଯୁଗେ ଚାରି ଅବତାର ହେଇଛେ ଜନମ। ଚାରି ଅବତାରେ ହେଇଛେ ଜନମ। ଆରେ ଏଟା ନାଗପାଲ କହିଛନ୍। ଏ ଗାଁରେ ବି ମୋର ଭୀମ ଭାଇ ସନ୍ତ କବୀର, ମୋର ଅଲେଖ ମହିମାର ଧର୍ମକାରୀ ମାନେ ବି ଅଛନ୍। ସେ ଆଜ୍ଞା ମାନେ ନିଶ୍ଚୟ ବୁଝୁଥିବେ। ବୁଝୁଥିବେ। ଏ ପିଲା, ସେ ସତ୍ୟ ଯୁଗରେ ନୃସିଂହ ରୂପରେ ଏ ହିରଣ୍ୟକେ ମାରିଥିଲି। ତ୍ରେତୟା ଯୁଗରେ ରାମ ଅବତାର ଏ ରାବଣକେ ମାରିଥିଲି। ଆରେ ସେ ସତ୍ୟ ଯୁଗରେ, ଆରେ ନୃସିଂହ ରୂପରେ କାଁ ହେଲା ଯେ ମୁଇଁ ହିରଣ୍ୟକେ ମାରନି? କାଁ ଯେ? ଆଗୋ ମା ମାନେ, ମୁଇଁ କାଁ ହେଲା ଯେ ହିରଣ୍ୟକେ ମାରନି? क्या बात है ମୋର୍ ବୁଆ। ଜୁହାର ବୁଆ, ଜୁହାର। କାଁ ହେଲା ଯେ ମୁଇଁ ହିରଣ୍ୟକେ ମାରଲି? କାଁ ଯେ? ଆରେ ମୋର୍ ଶ୍ରେଷ୍ଠ ଭକ୍ତ ହେଲା ପ୍ରହ୍ଲାଦ। ପ୍ରହ୍ଲାଦଙ୍କର ବାପା ହେଲେ ହିରଣ୍ୟ। ହିରଣ୍ୟ। ନିଜର ପୁଅକେ ମାରୁଥିଲା। ଆରେ ମୋର୍ ଶ୍ରେଷ୍ଠ ଭକ୍ତଙ୍କୁ ମୁଇଁ ଉଦ୍ଧାର କଲି ବୋଲେ ମୋର୍ ନାଁ କାଁ ନା? କାଁ ନା? ଏ ମୋର୍ ନାଁ ମୋହନ, ନାଁ ମୋହନ। ଏ ଚାରି ଯୁଗେ ଚାରି ଅବତାରେ ହେଇଛେ ଜନମ। ଏ ଚାରି ଯୁଗେ ଚାରି ଅବତାରେ ହେଇଛେ ଜନମ। ବାବୁରେ, ସେଲୁଟ ଆଜ୍ଞା, ମୋର୍ ବନ୍ଧୁ ରାଜା। ଜୁହାର ଆଜ୍ଞା। ଜୁହାର ଆଜ୍ଞା। ଆପଣଙ୍କର ତ କଳାକେ ଆମେ ଜାନିଛୁଁ। ଆଜ୍ଞା। ଆମକୁ ଏନ୍ଜୟ କରି କରି ବଢ଼ିଆ ଶାସ୍ତ୍ରରେ ଥାଉ, ସମ୍ବଲପୁରୀ ଷ୍ଟାଇଲରେ ସବେ ଯେନ୍ତା ଖୁସ୍ ହେମା ପ୍ରୋଗ୍ରାମଟେ ଦଉନ୍ ବନ୍ଧୁ। ଆଜ୍ଞା, ଜୁହାର ଆଜ୍ଞା। ଆଜ୍ଞା, ଜୁହାର, ଜୁହାର। ଆରେ ମୋର୍ ଆଜ୍ଞା କାଁ ବଏଲେ ଜାନିଛୁ? ଆଜ୍ଞା, ଆମେ ଯେନ୍ତା ନାଚି ବି ପାରମୁ, ବିଷୟବସ୍ତୁ ବି ଥାଉ, ଲୟ ରଖିକିରି ଗୀତ ଗୋ ବଏଲେ। ହଏ, ହଏ। କିଏ? ମାନ୍ୟବର ମହୋଦୟ, ମୋର୍ ଆଜ୍ଞା, ମୋର୍ ଦାସେ କାଁ ବୋଲୁଛନ୍? ଏ ଭାଇ। ଆରେ ଦ୍ୱାପର ଯୁଗରେ କୃଷ୍ଣ ଅବତାରେ ଏ କଂସକେ ମୁଇଁ ମାରିଥିନି। ଆରେ କଲି ଯୁଗରେ ଭଗବାନ କେନ ଅବତାର ନେଇଥିଲେ? ଆରେ କଲି ଯୁଗରେ ଦାରୁ ବ୍ରହ୍ମ ରୂପେ ପୁରୀ ଧାମେ ବସିଥିନି। ଆରେ କଲି ଯୁଗରେ ଦାରୁ ବ୍ରହ୍ମ ରୂପେ ପୁରୀ ଧାମେ ବସିଥିନି। ଓ ଦାଦା! ଆଜ୍ଞା? ତମକେ ଜାଗା ନି ମିଲଲା। କେନ୍ ଦାଲ ଗଲା, କେନ୍ ତରକାରୀ ଗଲା, କେନ୍ ଭାତ ଗଲା, ପୁରୀ ଥି ବସିଛ ତମେ। ଆଜ୍ଞା, ହେନ୍ତା ନାଇଁ ସେ। ହଁ। ଏଇ କଲି ଯୁଗରେ ଦାରୁ ବ୍ରହ୍ମ ରୂପେ ପୁରୀ ଧାମେ ବସିଥିନି। ଆଜ୍ଞା ହୋ, ଏ ମୋ ନାଁ ମୋହନ, ମୋ ନାଁ ମୋହନ। ଏ ଚାରି ଯୁଗେ ଚାରି ଅବତାର ହେଇଛେ ଜନମ। ଏ ଚାରି ଯୁଗେ ଚାରି ଅବତାର ହେଇଛେ ଜନମ। ତମେ କାଁ? ମୁଇଁ ଯେ ଆମର ସେ ମିନା କାଲେ। ବାବୁରେ, ଏ ପିଲା, ଆମେ ସମୟ ନଷ୍ଟ ନାଇଁ କଲେ ଭଲ୍ ହେତା କାଁ ବୋଲୁଛେଁ। ଭଲ୍ ହେତା। ନାଇଁ କାଁ? ହଏ।